ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ମୁଇଁ ହିଁ ଭଲସେ ଅଛେଁ। ମୁଇଁ ସକାଲୁ ଉଠଲି ଏଇଟା, ଆଉ ଘର ଘୁରା ଝାଡ଼ୁ ଝୁଡ଼ା କରିଦେଲି। ଆଉ କାଲି ରାତି ଘରକେ ପୁଛିଥିଲି ବୋଇଲେ ଘର୍ ନାଇଁ ପୁଛି, ଆଉ ଗଲି ଗାଧି ଗୁଧା କରି ଆଇଲି। ତାପରେ ପୂଜା ପୂଜି ସରିଗଲାନ ମୋର୍। ଆର୍ କିନି ଆଜ୍ଞା ଯିବେ ଦୁକାନ ଖୁଲିଛେ, ତାକର୍ ଲାଗି ଚନା ସିଝା ହେଇଛେ, ଆର୍ ଭାତ୍ ବି ବସେଇ ଦେଇଛେଁ। କେନ୍ତା ବୋଇଲେ କାଲିକା ସୋମବାର ଥିଲା କିନି, ଉପାସ ଥିଲା। ଆଉ ଯେ ସକାଲୁ ଆଜ୍ଞା ବାସି ଭାତ୍ ଖାଇକି ଯାଏସନ୍, ମୁଇଁ ତ ଥୋଡ଼େ ନା ଆରୁ ଉଷୁନା ରାନ୍ଧିଥିଲି କେଁ, ଅରୁଆ ଭାତ୍ ରାନ୍ଧିଥିଲି, ଅରୁଆ ଖାଇଦେନୁ। ବୋଇଲେ କାଲିକା ଯେନ୍ତା ହେଲେ ଗରମ୍ ଭାତ୍ଟା ଗୁଡ଼ାଦୁ ଖାଇକି ଯିବେ ବୋଲିକରି ଭାତ୍ ମୁଇଁ ବସେଇ ଦେଇଛେଁ। ଏଇଟା ମୋର୍ ଭାତ୍ ବସା ହେଇଛେ, ଚନା। ଆଜ୍ଞା ଯିବେ ଦୁକାନ ଖୁଲି, ଆର୍ ନିନି ଇହାଦେ ଉଠିଛେ କିନି, ତାକେ ଯାଏସିଁ ଟିକେ ତେଲ୍ ତୁଲା ମଖେଇ ଦେମି, ଚୁଟି ଚୁଟା କରିଦେମି। ଓ ମାମା, ଚାଲ୍ ଘରକେ ଚାଲ୍, ଘରକେ ଚାଲ୍, ଚାଲ୍, ଚାଲ୍ ଘରକେ ଚାଲ୍, ଘରକେ ଚାଲ୍। ଚାଲ୍ ନା ଯାଉନ ହାଡ଼େ ଇହାଦେ, ବୁଢ଼ା ବୁଝି। ନାଇଁ ବେଟା, ଚାଲ୍। ହଁ, ବୁଢ଼ା ବୁଝି। ନାଇଁ ଯା ବେଟା, ଚାଲ୍, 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 ଘରକେ ଚାଲ୍, ଘରକେ ଚାଲ୍, ତେଲ ମଖେଇ ଦେମି, ଚାଲ୍। ଏନ୍ତା ହେଇଛେ କଥା। ଆଉ କାଣା ରାନ୍ଧ୍ମି ତୁନ୍ ଶାଗ୍ କେଜାନେ, କାଲିକା ରଖିଥିଲି କିନି କଙ୍କଡ଼ୋ, ସେମାନେ ତୁନ୍ ଶାଗ୍ ବାଲେ ମାନେ ଆସିଥିଲେ। ଆଜିକା ମାନେ କିଛି ଏଇଟା ତାମାନେ କରି ଦେଖମି, ଯେନ୍ଟା ସୁବିଧା ହେବା ସେଟା ରାନ୍ଧ୍ମି। ନିନି ଲାଗି ତ ଦାଏଲ୍ ରାନ୍ଧ୍ମି ନିହାତି। ଆର୍ କିନି, ଇ ମା ପଡ଼ି ବୋଲବା, କାଏଁ ହେନ୍ତା ହଉଛ? ନାଇଁ ଯା, ନାଇଁ ଯା, ନାଇଁ ବାବୁ। ମୁଇଁ କବାଟ୍ ଟିକେ ଚାପି ଦେଇଛେଁ, ଦେଖୁନ୍। ବହୁତ ବଦମାସ୍, ଖାଲି ଭଟାକେ ଯିମି ବୋଲୁଛେ। ସକାଲୁ ଉଠଲା ବେଲେ ଭଟାକେ ଯିବା, ଖେଲୁଥିବା ଆଜି, ଖେଲୁଥିବା ଆଜି, ତାର୍ କାମ୍ କିଛି ନାଇଁ। ଆର୍ ମୁଇଁ ତାକେ ଆନି ଆନି କଥା, ମୋର୍ କୌଣସି କାମ୍ ହୁଏ ନାଇଁ। ଆଜି ଆସି ତେଲ୍ ତୁଲା ମଖେଇ ଦେମି, ପଛରେ କଥା ଲାଗ୍ମା। ଆଉ ଇଟା କିନି ଦେଖୁନ୍, ମୋର୍ ଭାତ୍ ବି ହେଇଗଲାନ, ମୁଇଁ ଭାତ୍‌କେ ଟିକେ ଢାଲି ଦେମି। ଆର୍ ଭାତ୍ କିନି ଆଜି ମୁଇଁ ଜଲ୍ଦି ରାନ୍ଧ୍ଲି, ଆଜ୍ଞା ଖାଇକି ଯିବେ ବୋଲିକରି। କାଲିକା ସୋମବାର ଥିଲା ଉପାସ ବୋଇଲେ ସେଥିର୍ଲାଗି ମୁଇଁ ନାଇଁ ରାନ୍ଧି ଉଷୁନା ଭାତ୍ ବୋଇଲେ ଗୁଟେ, ହେଥିର୍ଲାଗି ମୁଇଁ ରାନ୍ଧି ଦଉଛେଁ ଏଇଟା ଜଲ୍ଦି, ଖାଇକି ଯିବେ ବୋଲିକି ଦୁକାନ ଖୋଲି। ଖାଇକିରି ଗଲେ କାଣା କି ସେମାନେ ବେଲାକେ ଖାଇ ନାଇଁ ଆସନ୍ କିନି, ବେଲେ ଭାତ୍ ଦୁଇଟା ଖାଇକି ଗଲେ ଅଚିନ୍ତା ମାନେ ବେଲା ସାରା ବି ରହିପାରସନ୍। ଦେଖୁନ୍, ଜହ୍ନି ଦୁଇଟା ଆଉ ମାଖନ୍ ତରକାରୀ କରିଦେମା। ଏଟା କାଟବାର୍ ଲାଗି ମୁଇଁ ଆନିଛେଁ, କାଟିଦେମି, ତରକାରୀ କର୍ମା। ଆଉ ଜହ୍ନି ଛାଲିର କିନି, ଜହ୍ନି ଛାଲିର ଗୁଟେ ଚଟନି ବନାମା ଆଜିକା। ଆପଣମାନେ ଫିକି ଦେବାର ଅପେକ୍ଷା ତାର୍ ମାନେ ଚଟନି କରି ବି ଖାଇପାରବେ। ମୁଇଁ ଫୁଲ୍ ଭିଡ଼ିଓ ଦେଖାମି ଆପଣମାନଙ୍କୁ ସବୁ ବନାଲାର। ଚଟନି ବନାମା, ବହୁତ ଟେଷ୍ଟ ଲାଗ୍ସି। ଆଜ୍ଞାକେ ତ ବେଶୀ ପସନ୍ଦ ଲାଗ୍ସି। ଆଜ୍ଞା କହେସନ୍ ଭଲ୍ ଲାଗ୍ସି, ଆଉ ଥରେ ବନା ବୋଲି କହୁଥିଲେ ମତେ ସତର। ଆର୍ ଆଗରୁ ମୁଇଁ ବନଉଥିଲି, ଭିଡ଼ିଓ ନାଇଁ ବନଉଥାଇ କହୁନ୍ ତ, ଚଟନି ବନଉଥିଲି। ଆଉ ଏବେ ଫେର୍ ଆଜିକା ବନାମା ଟିକେ ଚଟନି, ଜହ୍ନି ଛାଲିର ଚଟନି ବହୁତ ଭଲ୍ ଲାଗ୍ସି। କେନ୍ତା କରି ବନାଲି ଯେ ଆପଣମାନେ ବି ଦେଖିବେ, ଆଉ ବନେଇକି ଦିନେ ଖାଇବେ, ଦେଖିବେ ବହୁତ ଭଲ୍ ଲାଗ୍ସି। ମୁଇଁ ଆଗ ଜହ୍ନିକେ ଟିକେ କାଟି ଦେସି, ତାରପରେ ରାନ୍ଧି ସାରିଲା ପରେ ତାରପରେ ଚଟନି ବନାମି। ମାନେ ଏଇଟା ମୁଇଁ ଜହ୍ନିକେ ତାର୍ ମାନେ ଛାଲି ଛଡ଼େଇ ଦଉଛେଁ, ଜହ୍ନି ତରକାରୀ କରିଦେମି, ଜହ୍ନି ମାଖନ୍ ତରକାରୀ କରିଦେମି। ଦେଖୁନ୍, ଏଇଟା ଜହ୍ନି ମାଖନ୍ କାଟି ଦେଇ ସାରିଲିନ, ଜହ୍ନି ମାଖନ୍ ତରକାରୀ କର୍ମା। ସୁର୍ଷୋ ଟିକେ ବାହାର କର୍ମି, ସୁର୍ଷୋ ଟିକେ ବାଟିଦେମି। ଆଉ ଇଟା ଦେଖୁନ୍, ମୁଇଁ କିନି ତେଲ୍‌କେ ପରଜି ଦଉଛେଁ। ନିନି ଲାଗି ଯେନ୍ ତେଲ୍ ଟିକେ ରାନ୍ଧିଥିଲି, ସେ ତେଲ୍‌କେ ମୁଇଁ ଏଟା ପରଜି ଦଉଛେଁ। ତେଲ୍ ଦୁଲା ପରଜି ସାରିଲା ପରେ ତାରପରେ ରାନ୍ଧମା, ତରକାରୀ କର୍ମା। ଏଟାକେ ଆମେ ଧୁଇ ଦେମା ଇହାଦେ। ଯେନ୍ ଜହ୍ନି ଛାଲିକେ ଛଡ଼େଇକିନା ରଖିଥିଲି କେଁ, ସେ ତାକେ ମୁଇଁ ଭଲ୍ କରି ତାର୍‌ମାନେ ଖଣ୍ଡ ଖଣ୍ଡ କରିଦଉଛେଁ, ଆଉ ଏଟାକେ ଭଲ୍ କରି ମୁଇଁ ସଫା କରି ଫେର୍ ଗାଧେଇ ଦେମି। ଦେଖୁନ୍, ଆଉ ଏଟା ମୋର୍ ଦାଏଲ୍ ଦେଖୁନ୍ ଡବକି ଗଲାନ। ତାପରେ ଦାଏଲ୍‌କେ ଇଟା ରୁକିଦେମି କଢ଼େଇ, ଇଟା ଗଞ୍ଜ ଗୁଟେ ଥି ରୁକି ଦେଇକିରି ତାରପରେ ମୁଇଁ ରାନ୍ଧମି ତରକାରୀ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ମୁଇଁ ଜହ୍ନି ତରକାରୀ କରମି। ଆଉ ଜହ୍ନି ତରକାରୀ କିନି ମତେ ଟିକେ ଏତେ ଭଲ୍ ଲାଗେ, ଆଜ୍ଞାର ପସନ୍ଦ ବୋଲିକିରି ମୁଇଁ ଜହ୍ନି ତରକାରୀ କରିଦେଲି, ନହେଲେ ଜହ୍ନି ମତେ ସେ ସୁର୍ଷୋ ଏଇଟା ଦେଇକିନା ଏକା ସନ୍ତୁଲିସନ୍, ଜହ୍ନି ସନ୍ତୁଲା ମତେ ଭଲ୍ ଲାଗ୍ସି। ଆଉ ଜହ୍ନି ମାଖନ୍ କରି ଏଇଟା ମୁଇଁ ତରକାରୀ ଦେଖୁନ୍ କରିଦଉଛେଁ। ଏଟା ମସଲା ମସଲି ଭଲ୍ କରି କଷି ଦେଇ ସାରିଲା ପରେ ମସଲା ଗୁଣ ଗୁଣା ଯେନ୍ ହଲ୍ଦି ଗୁଣ ଗୁଣା ସବୁ ମୁଇଁ ହେଟା ଲଗେଇ ଦଉଛେଁ। ଦେଖୁନ୍, ପାତଲ୍‌ଘଣ୍ଟା ବି ମୁଇଁ ଦେଇଦେଲି। ଦେଖୁନ୍, ଆଉ ଏଇଟା ନିନି କିନି ଶୁଇବାର୍ ଲାଗି କାନ୍ଦୁଥାଏ ଯେ ମୁଇଁ ତାହାକେ ଏଇଟା ଟିକେ ପାଇ କରିଦଉଛେଁ। ନିନି ରେ, ମୁଇଁ ରାନ୍ଧୁଛେଁ ବେଟା, ଦେଖ ତ ଏନ୍ତା ରାନ୍ଧସନ୍, ଏନ୍ତା କରସନ୍, ସେନ୍ତା କରସନ୍, ତାହାକେ ମୁଇଁ କହିଦେଲି ବୋଇଲେ ସେଟା ତୁମ୍ ପଡ଼ି ଦେଖୁଥାଏ। ଆରୁ ତାପରେ ମୁଇଁ ହେଟାକେ ବସେଇଦେଲି। ମସଲା ମସଲି ଭଲ୍ କରି କଷି ଦେଇ ସାରଲା ପରେ କିନି ଦେଇଦେମା ତାପରେ ଜହ୍ନି ଆଉ ମାଖନ୍। ତାପରେ ନିନିକେ ହେଟା ମୁଇଁ ଫେର୍ ଶୁଏଇନେଲି। ହେନ୍ତା କାଁ କର୍ମା କହୁନ୍, ଛୁଆମାନେ ଥିଲେ ତ କନ୍ଦା କରୁଥିସନ୍ ନଘାକେ। ଆଉ କେନ୍ତା ତାକେ ଭଲ୍ ଲାଗୁଥାଏ କାଁ ସେ ଯେ ହେନ୍ତା ହଉଥାଏ, ନାହେଲେ ବାକି ଦିନ ଟିକେ ଖେଲ୍ସି ହେଲେ। ତାର୍ ନାକ୍କେ ରେଥି ହଉଥାଏ ଆର୍ କାନ୍ଦୁଥାଏ। ତାହାକେ କେନ୍ତା କେନ୍ତା ଲାଗୁଛେ କାଁ ସେ ଯେ ବୋଇଲେ ହେଥିର୍ ଲାଗି ହେଟା ତାକେ ମୁଇଁ ଭୁର୍ତ୍ତି ଭୁର୍ତ୍ତା କରି ରାନ୍ଧି ଦଉଛେଁ ଦେଖୁନ୍। ଆଉ ଜହ୍ନି ମାଖନ୍ ଦେଇ ସାରଲା ପରେ ମସଲାରେ ତାର୍ ମାନେ ଭଲ୍ କରି ଟିକେ ଘାଣ୍ଟି ଦେମା ଇଆଡ଼େ ସିଆଡ଼େ। ହେନ୍ତା ବି ତ ଜହ୍ନିରେ ପାଏନ୍ ବାହାରସି, ଆପଣମାନେ ଜାନିଛନ୍। ଆଉ ନିନି କିନି ଆମର୍ ପାଖେ ଅଛେ ଆର୍ ପାଖେ ରଡୁଛେ, କାଁ କର୍ମା, ଛୁଆ ଲୋକ୍ ରଡ଼ା କିଲା ତାର୍ ଚାଲିଥିସିନ। ଦେଖୁନ୍। ଆମେ ଯିମା। ଆଉ ଜହ୍ନି ଯେନ୍ ଛାଲି ନେଇକିରି ମୁଇଁ ହେଟା ରଖିଥିଲି କିନି, ସବୁ ଧୁଇ ଧୁଆ କରି ସବୁ ସଫା କରି ରଖିଦେଇଛେଁ। ଆଉ ସେଟା ଯାଏସି ଦେଖେଇଦେମି ଆପଣଙ୍କୁ କାଣା କହେମି ଆପଣ। ଦେଖିପାରୁଥିବେ। କଢ଼େଇ ବସେଇଛି। ଏଟା ଦେଖୁନ୍, ଆପଣମାନେ ଦେଖିପାରୁଥିବେ, ମୁଇଁ ବସେଇଦେଲି କଢ଼େଇ। କଢ଼େଇ ଦେଇ ସାରିଲା ପରେ ତାପରେ କିନି ତେଲ୍ ଦେଇକିରି ମୁଇଁ ଦେଇଦେଲି, ତାର୍ ମାନେ ହେଟାକେ ଜହ୍ନି ଛାଲିକେ ଭାଜିଦେମା ଭଲ୍ କରି, ଜିରା ଦେଇ ସାରିଲା ପରେ ହେଲା। ଆଉ ଏଟା କିନି ମୁଇଁ ତରକାରୀ ବସେଇ ଦେଇଛେଁ, ଯେନ୍ଟାକି ମୋର୍ ଜହ୍ନି ମାଖନ୍ ତରକାରୀ ବସାଇଛେ। ଇଆଡ଼େ ବି ଦୁଇ ଆଡ଼େ ବସେଇଥିଲି କହୁନ୍ ତ, ଜଲ୍ଦି ଜଲ୍ଦି ହେବା ବୋଲିକରି। ନିନି ତ ହେନ୍ତା ଏକା ରଡୁଥିଲା, ଆପଣମାନେ ଜାନଛନ୍, ତାକେ ଟିକେ ଭଲ୍ ଲାଗୁଥାଏ କାଁ ସେ ଯେ। ଦେଖୁନ୍, ଏଟା ବି ମୋର୍ ଜହ୍ନି ଛାଲି ଭଲ୍ କରି ଭାଜି ହେଇଗଲାନ। ଆଉ ଏଥିକିନି ଜିରା ଦେବି। ଜିରା ଦେବା କାରଣ ହେଲା କାଣା କି ଟିକେ ଭଲ୍ କରି ଭଲ୍ ବାସ୍ନା ଆଏବା ଆଉ ଭଲ୍ ବି ଲାଗ୍ବା ବୋଲିକରି ମୁଇଁ ଜିରା ଏଖା ଦେଇଥିଲି ସେଥି। ଦେଖୁନ୍, ଭଲ୍ କରି ମୋର୍ଟା ଭାଜି ହେଇଗଲାନ ଜହ୍ନି ଛାଲି। ଏଟା ଦେଖୁନ୍, ମୋର୍ ତରକାରୀ ବି ହେଇଗଲାନ ରେଡ଼ି, ଦେଖିପାରୁଥିବେ ଆପଣମାନେ। ଆଉ ଏଟା କିନି ଦେଖୁନ୍, ମୁଇଁ ତେତେଲ୍ ବତୁରେଇ ଦଉଛେଁ। ଏଟା ତେତେଲ୍ର ରସ୍ ଟିକେ ଆମେ ହେନେ ଦେଇଦେମା ବୋଇଲେ କିନି ଯେନ୍ ଚଟନିରେ, ଜହ୍ନି ଛାଲି ଚଟନିରେ, ମାନେ ଭଲ୍ ଲାଗ୍ବା, ଖଟା ଖଟା ଲାଗ୍ବା। ସେଥିରେ ବୋଲି ତେତେଲ୍ ଦେଲେ ଯାଇକରି, ବାକି ତେତେଲ୍ ନାଇଁ ଦେଲେ ଭଲ୍ ହିଁ ନାଇଁ ଲାଗେ। ଦେଖୁନ୍, ମୁଇଁ ଏଟା ଦେଇଦେଲି, ତାପରେ ତେତେଲ୍, ଏଇଟା ନୁନ୍ ବି ଦେଇ ଦଉଛେଁ, ଆଉ ତେତେଲ୍କେ ବି ଦେଇଦେମା। ତେତେଲ୍ ଯେନ୍ ବତୁରେଇକିନା ରଖିଥିଲି କେଁ, ତାର୍ ରସ୍କେ ଟିକେ ଦେଇଦେମା ହେତି। ଖଟା ଖଟା ଲାଗଲେ କାଣା କି ଭଲ୍ ଲାଗ୍ବା। ମୁଇଁ ବେଶୀ ମିର୍ଚା ନାଇଁ ଦେଇ, ଗୁଟେ ମିର୍ଚା ଦେଇଥିଲି। ଆଉ ଲେସୁନ୍, ଅଦା, ଧନିଆ ପତ୍ର ଏସବୁ ଦେଇଦେଲି। ଆଉ ଏଇଟା ଏଇ ତେତେଲ୍ ଝୋଲ୍ ଟିକେ ମାନେ ପକେଇଦେମା, ତେତେଲ୍ ରସ୍। ତାରପରେ ଖଟା ଖଟା ଲାଗ୍ବା, ଭଲ୍ ଲାଗ୍ବା ଚଟନି। ଦେଖୁନ୍, ଏଟା କିନି ମୁଇଁ ତେତେଲ୍ ଯେନ୍ ବତୁରେଇକି ରଖିଥିଲି କିନି, ତେତେଲ୍ ରସ୍କେ ମୁଇଁ ହେଟା ହେତି ମୁଇଁ ଚିପି ଦଉଛେଁ ଦେଖୁନ୍। ତାପରେ ହେଟାକେ ବାଟିଦେମା ଭଲ୍ କରି। ଦେଖୁନ୍, ହେନେ କିନି ମୁଇଁ କଞ୍ଚା ମିର୍ଚା ଦେଇଥିଲି, ଲେସୁନ୍ ବି ଦେଇଥିଲି, ଆଉ ଧନିଆ ପତର୍ ବି ଦେଇଥିଲି। ଦେଖୁନ୍, ଆଉ ଏଟା ଗ୍ରାଇଣ୍ଡିଙ୍ଗ୍ କରିଦଉଛେଁ। ଦେଖୁନ୍, ଭଲ୍ କରି ବାଟି ହେଇଗଲେ, ଭଲ୍ କରି ଚିକନ୍ କରି କରବେ। କେନ୍ତା ବୋଇଲେ କି ସେ ଜହ୍ନି ଛାଲିଟା ନା ଟିକେ ଦଦରିଆ ଦଦରିଆ ରହେସି, ଭଲ୍ କରି ଚିକନ୍ କରି ବାଟିବେ, ଯେନ୍ତାକି ଭଲ୍ ଲାଗ୍ବା। ଦେଖୁନ୍, ଏଟା ମୋର୍ ହେଇଗଲାନ। ମୁଇଁ ଏଟା କାଢ଼ି ଦଉଛେଁ ଗିନା ଗୁଟେଥି। ଦେଖୁନ୍, ହେଇଗଲା ମୋର୍ ଜହ୍ନି ଛାଲିର ଚଟନି। ବହୁତ ଭଲ୍ ଲାଗ୍ସି। ଆଜ୍ଞା ତ ବେଶୀ ପସନ୍ଦ କରସନ୍ ଆର୍ ଖାଏସନ୍ ବି। ଖୁରିଣା ଗୁଡ଼ା ତ ପଡ଼ିଛି, ମାଜିଦେମି। ଦେଖିପାରୁଥିବେ ଆପଣମାନେ। ସବୁ ମାଜିଲା, ଏଇଟା ରାନ୍ଧଲା ବାଢ଼ଲାଟା ସବୁ କେଚ୍ କେଚା ହେଇ ପଡ଼ିଛି। ମାଜିଦେମି। ଆଉ ନିନି ତ ଶୁଇ ପଡ଼ଲା ଆଜିକା। ତାହାକେ କେନ୍ତା ଲାଗୁଛି, କେନ୍ତା କି ଜାନି, ଖିଚ୍ ଖିଚ୍ ହଉଛି, କାନ୍ଦୁଛି, ରଡୁଛି, ଆଉ ଶୁଇ ପଡ଼ଲା ବୋଇଲେ। ତାପରେ ମୁଇଁ ହେଟା ଫେର୍ ଗଲି ତରକାରୀ ବସେଇଥିଲି ଅଧାଟିଆ, ବାକି ସିମ୍ କରିଥିଲି ଗ୍ୟାସ୍ ବୋଇଲେ ଠିକ୍ ହଉଥାଏନ। ଜହ୍ନିର ହେନ୍ତା ଏକା ପାଏନ୍ ବାହାରସି, ଆପଣମାନେ ଜାଣିଛନ୍। ବୋଇଲେ ସେଟା ସିଝୁଥିଲା, ପଛେକା ଟିକେ ପାଏନ୍ ଦେଇଥିଲି। ଜହ୍ନି ତରକାରୀ ବି ହେଇଗଲା ମୋର୍ ରେଡ଼ି, ଆଉ ଜହ୍ନି ଛାଲି ଚଟନି ବି ହେଇଗଲା, କରିଦେଲି ନିନି ଶୁଇ ସାରିଲା ପରେ। ଆଉ କିନି ଇଟା ବର୍ଷା ହଉଛି ଯେ ବାହାରେ କିନି, ତାର୍ ମାନେ କପଡ଼ା ଖଣ୍ଡ କାଚି, ବେଶୀ ବେଡ଼ସିଟ୍ କାଚିଥିଲି, ଆଉ ନିନିର ସାର୍ଟ ପ୍ୟାଣ୍ଟ ଥିଲା, ଆଉ ମୋର୍ ସାର୍ଟ ପ୍ୟାଣ୍ଟ ହେତେନ। ଆଉ କିନି ସେଟା ଇଟା ଶୁଖାବାର୍ ଅସୁବିଧା ବୋଲିକରି ମୁଇଁ ଆନିକରି ଘରେ ଦେଇଦେଲି। ବେଡ଼ସିଟ୍ ମୁଚରା କୁଲ୍ ମାନେ ଦେଖୁନ୍ ଦେଇଦେଇଛେଁ, ଆର୍ ବେଡ଼ସିଟ୍ ସୁତରାକେ ମୁଇଁ ଦେଇଦେଇଛେଁ, ଯେନ୍ତାକି କାନ୍ଥେ ତଲେ ଥିଲେ ନାଇଁ ଭିଜି ବୋଲିକରି। ବେଶୀ ବି ନାଇଁ ହେବାର ବର୍ଷା, ଏନ୍ତା ଟିକେ ଟିକେ ଘୁର୍ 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 କରୁଛେ, ବେଶୀ ବର୍ଷା ନାଇଁ ହେବାର ହେନ୍ତା। ଆଉ ଏଇଟା ମୋର୍ କାମ୍ କବାର୍ ତ ସବୁ ସରିଲା, ରନ୍ଧା ରନ୍ଧି। କୁଲର୍ ଉପରେ ଟିକେ ସବୁ ମଇଲା ହେଇଛେ କିନି, ସେଟାକେ ଟିକେ ସଫା କରିଦେଲି। କୁଲର୍ ଉପରେ ବିସ୍କୁଟ୍, ସେରେଲାକ୍ ସବୁ ଜିନିଷ ଆଜି ଆନି ଗଦେଇ ଦେଇଛନ୍ ମିନିଟ୍ଟା, ସେଟାକେ ତାର୍ ଡବାରେ ଭରିଦେମି। ବିସ୍କୁଟ୍କେ ବି ତାର୍ ଡବାରେ ଭରିଦେମି, ଆଉ ସେରେଲାକ୍କେ ବି ସେରେଲାକ୍ସ ଡବାରେ ଭରିଦେମି। ପଡ଼ିଛେ ଏନେ ସେନେ। ଆଉ ଯାଉଁ ଏସବୁ କାମ କବାର୍ କର୍ମା। ଆର୍ ଜହ୍ନି ଚଟନି କଥା କହୁଥିଲି, ଜହ୍ନି ଚଟନି ଦିନେ କରି ଦେଖ୍ବେ ଆପଣମାନଙ୍କୁ, ଯଦି ଭଲ୍ ଲାଗଲେ କମେଣ୍ଟ କରିକି କହେବେ। ମୁଇଁ ଯେନ୍ତା କରି ବନାଲି କିନି, ହେନ୍ତା ହିଁ ବନାବେ। ଜହ୍ନିକେ, ଜହ୍ନି ଇଟା ଛୁକାକେ ବାହାର କରିକରି କିନି, ମାନେ ଭଲ୍ କି ଟିକେ ସଫା କରି ଧୁଇଦେବେ। ଧୁଇ ଧୁଆ ଦେଇକରି ତାପରେ ମୁଇଁ ଯେନ୍ତା ଯେନ୍ତା କଲି, ଆପଣମାନେ ତ ସବୁ ଦେଖିଲେ, ହେନ୍ତା ହିଁ କରିବେ, ଭଲ୍ ଲାଗ୍ସି। ଆଜ୍ଞା ତ ପସନ୍ଦ କରସନ୍। ବାକି ସବୁ ଆଉ ଗୁଟେ କଥା, ସବୁ ଲୋକ୍କେ ସବୁ ଜିନିଷ୍ ଭଲ୍ ଲାଗ୍ବା ବୋଲି କିଛି ମାନେ ନାଇଁସେ। ଯେନ୍ଟାକି ମତେ ଭଲ୍ ଲାଗଲା, ଅନ୍ୟ ଲୋକ୍କେ ଭଲ୍ ନାଇଁ ଲାଗେ, ହେନ୍ତା କଥା। ବାକି କରି ଦେଖିବେ ଦିନେ, ଖାଇବେ, ଭଲ୍ ଲାଗଲେ କମେଣ୍ଟ କରି କହେବେ। ହେନ୍ତା। ଆଉ ନିନିକେ ଆଜି ନାଇଁ ଗୁଧେଇ ବୋଲୁଛେଁ, କେନ୍ତା ତାକେ ଟିକେ ଥଣ୍ଡା ଥୁଣ୍ଡି ତ ନାଇଁ ହେବାର୍, ବାକି କେନ୍ତା କେନ୍ତା ଲାଗୁଛେ, କେନ୍ତା ଟିକେ ଯେନ୍ ନାକ୍ ନୁକାରେ ପିନ୍ଧିକିରି। ରନ୍ଧା ବଢ଼ା ସାରିଲେ ନା ଟିକେ ଶାନ୍ତି ଲାଗ୍ସି, ତାର୍ ମାନେ ବସି ହେସି ଟିକେ। ଆରୁ ରନ୍ଧା ନାଇଁ ସରିଥିବା ତକ୍ ପୁରା ଏ କାମ୍ କରମି, ସେ କାମ୍ କରମି, ସେ କାମ୍ କରମି, ଏନ୍ତା ହଉଥିସି ନା ମନ୍। ରନ୍ଧା ବଢ଼ା ସାରିଲେ ଟିକେ ଭଲ୍ ଲାଗ୍ସି, ଯାହା ବି ହଉ ରନ୍ଧାଟା ସରିଗଲା ବୋଲିକିରି। ତାପରେ ବାକି କାମ୍ କରା ହେଇ ଚଲବା ଘରର୍ଟା, ଯେତେବେଲେ ଏନ୍ତା କପଡ଼ା ଚୁନ୍ତା ଚୁନ୍ତି ହଉ କି ଘରର୍ କାମ୍ ଧାମ୍ ହଉ କି ଏନ୍ତା ଘରର୍ ତାର୍ ମାନେ କେନ୍ଟା ସଫା ସୁତରା କରି ହଉ, ରାନ୍ଧି ରୁନ୍ଧା ସାରିଲେ କଲେ ହିଁ ମତେ ଭଲ୍ ଲାଗ୍ସି। ଆର୍ ରନ୍ଧା ଥିବା ଆର୍ ଇସବୁ କାମ୍ କରୁଥିବା ବୋଲେ କିନି ସେ ରନ୍ଧାଟା ମନ୍ ଯାଉଥିସି, କେନ୍ତା ଜଲ୍ଦି ମୁଇଁ ରାନ୍ଧସି, କେନ୍ତା ଜଲ୍ଦି ମୁଇଁ ରାନ୍ଧସି, ହେନ୍ତା ଏକା ହଉଥିସି। ରାନ୍ଧି ରୁନ୍ଧା ସାରିଲେ ତାର୍ ମାନେ ଟେନସନ୍ଟେ ଗଲା, ଚିନ୍ତା ଗଲା ମୁଡ୍ ଭଳିଆ ଲାଗ୍ସି, ହେନ୍ତା କଥା। କାଣା କି ରାନ୍ଧି ସାରିଲେ ଯେତେବେଲେ ଇଚ୍ଛା ସେତେବେଲେ ଖାଇବ, 12 ବାଜେ ଥାଉ, 12:30 ବାଜେ ଥାଉ କି 1 ବାଜେ ଥାଉ କି 1:30 ବାଜେ ଥାଉ, ହେନ୍ତା କଥା। ରାନ୍ଧିଦେଲେ ଟେନସନ୍ ହେଇଯାଏସି। ଆପଣମାନେ ବି ଜାନିଥିବେ ଆର୍ କାଣା କହେମି ଏଟା। ହେନ୍ତା କଥା। ଆର୍ ଆଜ୍ଞା ଯାଇଛନ୍ ଦୁକାନ୍ ଖୁଲି, ଇଆଡ଼େ ଯେ ବର୍ଷା ଟିକେ ଟିକେ ହଉଛେ। ଆଜି ବେପାର୍ ପାତି କେନ୍ତା ହେବା କେଜାନେ। ବେପାର୍ ସେପାର୍ ବର୍ଷା ହେଲେ କାଣା କି ଟିକେ ତାର୍ ମାନେ ଦୁକାନ୍ ଆମର୍ ମାନ୍ଦା ଚଲସି। ଆଉ ଯଦି ବି ବର୍ଷା ବୁର୍ଷି ନାଇଁ ହେବା, ବାଦଲ୍ ପାଗ୍ କରିଥିବା କି ଖରା ଖରା ଭଳିଆ ହଉଥିବା ବୋଇଲେ ଦୁକାନ୍ ଆମର୍ ଭଲ୍ ଚଲସି। ଆର୍ ଆଜ୍ଞା ଲାଗି ହେଟା ମୁଇଁ ସକାଲୁ କିନି ଭାତ୍ ରାନ୍ଧିଦେଲି, ରାନ୍ଧିଦେଲି ବୋଇଲେ ସକାଲୁ ହେଟା ଗରମ୍ ଭାତ୍ ତାର୍ ମାନେ ସେମାନେ ଖାଇକିରି ଗଲେ। ଗରମ୍ ଭାତ୍ ଖାଇଲେ, ରାତିର ତରକାରୀ ଥିଲା, ଚନା ଆଲୁ ତରକାରୀ କରିଥିଲି, ସେଟା ଖାଇଲେ ଆରୁ ସେମାନେ ଗଲେ। ସେମାନେ ଯାଇ ସାରିଲା ପରେ ଆର୍ କାଣା କି ଏସବୁ କାମ୍ କବାର୍ ତ ଗୁଟେ ଗୁଟେ ଥିସି ନ, ସବୁ ଖୁରିଣା ମାଜବାର୍ ଥିଲା, ରାନ୍ଧି ରୁନ୍ଧା ଦେଲି, ଖୁରିଣା ମାନେ ଫିଟେଇ ଦେଇଛେଁ, ଖୁରିଣା ମାଜିଦେମି। ଘର୍ ଦୁଆର୍ ତ ହେନ୍ତା ଏକା ବଣ୍ଢିଥିଲି, ଦୁଇଥର ତିନିଥର ବଣ୍ଢା ହେନ। ଆଜି ଇହାଦେ ନ ଏଇଟା ଆଜ୍ଞା ଯାଇ ସାରିଲା ପରେ, ତାର୍ପରେ ବଣ୍ଢାଲି। ଫେର୍ ଆଜ୍ଞା ଥିଲେ ତାହେଲେ ଫେର୍ ବଣ୍ଢେଇଥିଲି। କେନ୍ତା ବୋଇଲେ କେଚକେଚା ହେଇ ପଡ଼ିଥିଲା ସବୁ ଜିନିଷ, ମୁଇଁ ସବୁ ଖୁଲି ଦେସି, ତାପରେ ତମେ ଦୁକାନ୍ ଖୁଲି ଯିବ ବୋଲିକରି କହିଲି, ଆର୍ ତାକର୍ ବେଗ୍ ଆନିକରି ବାହାରେ ମୁଇଁ ରଖିଦେଲି। ଆରୁ ହେଟା ବଣ୍ଢା ଚତରା କରିଦେଲି ସବୁଆଡ଼େ, ସେମାନଙ୍କୁ ଖାଇବାକେ ଦେଲି, ଖାଇଲେ ପିଇଲେ ଗଲେ, ତାପରେ ଫେର୍ ଯାଏଁ ବଣ୍ଢାଲି। ଏନ୍ତା ଏକା ଚାଲିଛେ ମୋର୍ କାମ୍। ସେମାନେ ଆଜ୍ଞା କାଁ ବସନ୍, ଯେତେ ଥର ବଣ୍ଢଉଛୁ ସେତେ ଘରେ ନାଇଁ କହନ ବସନ୍ ମତେ। କାଁ କରବ, ମଇଲା ଥିଲେ ମତେ ଭଲ୍ ନାଇଁ ଲାଗେ, ବସଲେ ବନ୍ଧୁଥିସନ୍ ବସନ୍। ଏନ୍ତା କଥା। ଆଉ କାଲି କିନି ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗଲା, କେନ୍ତା ବୋଇଲେ ସୋମବାର ଉପାସ୍, ତାରପରେ ଫେର୍ କାଁ ହେଲା କି ପେଟ୍ ଏନ୍ତା ଅରୁଆ ଭାତ୍ ଖାଇଲେ ଟିକେ ଇଏ ହେସି କିନି, ଭଲ୍ ନାଇଁ, ଏସିଡ୍ ହେଇଯାଏସି ତାର୍ ମାନେ। ବୋଇଲେ ସେଥିର୍ ଅରୁଆ ଭାତ୍ ଖାଇଦେଲି ବୋଇଲେ ଟିକେ ଅଲଗା ଲାଗୁଥିଲା। ରାତି ଫେର୍ ମତେ ବାନ୍ତି ହେଲା, ପେଟ୍ ପୁରା ଅନ୍ଦ୍ରିଆ ଅନ୍ଦ୍ରିଆ, କେନ୍ତା ଏନ୍ତା ହଉଛେ ବୋଇଲେ, ସେଥିର୍ ଲାଗି ବୋଲିକରି ଏନ୍ତା ହେଲା, ନହେଲେ ତ କିଛି ଅସୁବିଧା ନାଇଁ ହୁଏ। ଏନ୍ତା ଦେଖା ମାସେ ନାଇଁ ଖାଏସୁଁ ଅରୁଆ ଭାତ୍ ସବୁ ପାଲି, ଗୁରୁବାର୍ କେ ଗୁରୁବାର୍। ଏନ୍ତା କଥା। କଲେ କଲେ ବିଚରି ଶୁଇ ପଡୁଛେ, ତାକେ ଭଲ୍ ନାଇଁ ଲାଗ୍ବା କାଏଁ ଯେ, ନାହେଲେ କେତେ ଖେଲୁଥିସି, ଦୌଡ଼ୁଥିସି, ଦୌଡ଼ୁଥିସି, କେନ୍ତା ଆପଣମାନେ ତ ଦେଖିଛନ୍, କେସେନ୍ କେସେନ୍ କେନ୍ କେ ହଉଥିସି ନ, ରହି ନାଇଁ ଥାଏ। ଆଜି କେନ୍ତା ଲାଗଲା ଶୁଇ ପଡ଼ଲା। ଜଲ୍ଦି ଶୋଇଲା, ବେଲା ସାରା ହଇରାଣ କରବା, ଇଆଡ଼େ ସିଆଡ଼େ, ସିଆଡ଼େ ଇଆଡ଼େ ହଉଥିବା, ମୋବାଇଲ୍ ଦେଖୁଥିବା। ମୋବାଇଲ୍ ଦେଖସି ଦେଖସି ଆର୍ ଯଦି ବି ତାକେ ବିରକ୍ତି ଲାଗଲା କେନେ, ମୋବାଇଲ୍ କେନ୍ତା କେଚେରେଇ କରି ପଲାସି ଘରଟାକେ, ଏନ୍ତା କରସି। ମହାନ ବଦମାସ୍। ଆର୍ ଯାଉଁ ଖୁରିଣା ଖୁରିଣି ମାଜିଦେମା, ବେଶୀ ବେଲେ ପକରେ କଲେ ବି ଭଦ୍ରା ଲାଗିଯାଏସି। କାମ୍ କରୁଥିଲେ ଜଲ୍ଦି ଜଲ୍ଦି କଲେ ଠିକ୍ ହେ, ଆର୍ ଯଦି ବି ଟିକେ ବସିଦି କି ଏନ୍ତା ହଁ ବୁଆ ପଛେ କରମି ନା ବୋଲେ କିନି ଭଦ୍ରା ଲାଗ୍ସି, ଆଉ କରବାର୍ ଲାଗି ମନ୍ ଲାଗ୍ସି ସେ କାମଟା। ହେଥିଲାଗି ଯାଉଁ ଖୁରିଣା ଖୁରିଣି ମାଜିଦେମା। ଆଉ ଜହ୍ନି ତରକାରୀ ବି ଯାଏସି ଖୁରିରେ ରୁକିଦେମି, ତାପରେ ହେ କରେଇକେ ହିଁ ମାଜିଦେମି, ଟେନସନ୍ଟେ ଗଲା। ନିନି ଉଠଲେ ତାକେ ଖୁଆମି ପିଆମି, ଏନ୍ତା ବି ତ ଖାଏନି, କେନ୍ତା ଲାଗ୍ବା ଆଜି କିଜାନେ, ଖାଏବା କି ନାଇଁ ଖାଏବା ଆଜି, ତାକେ ଭଲ୍ ଲାଗୁଥିଲା ନାଇଁ ଖାଏବି, ଏନ୍ତା କଥା। ତାର୍ ସେରେଲାକ୍ସ ପଛେ ଖାଏବା। ସେ ତ ରାଏତ୍ ଦିନ୍ ସେରେଲାକ୍ସ ଏକା ଦେଖିଛେ, ସେରେଲାକ୍ସ ଖାଉଛେ, ଭାତ୍ ଖାଏବା ନି କିଛି ନି, ଏନ୍ତା କଥା। ଆଉ ଯାଉଁ ଖୁରିଣା ଖୁରିଣା ମାଜି ସାରିଲା ପରେ ଆଉ ଏଟା ଦେଖୁନ୍, ଖୁରିଣା ଗଦେଇକି ରଖିଥିଲି, ମୁଇଁ ଖୁରିଣାକେ ମାଜି ଦଉଛେଁ ରାନ୍ଧି ରୁନ୍ଧା ସାରିଲା ପରେ। ରାନ୍ଧି ରୁନ୍ଧା ସାରିଲା ପରେ କାଣା କି ଖୁରିଣା ଖୁରିଣିକେ ଯଦି ମାଜି ମୁଜା ଦେଲେ ଭଲ୍ ଲାଗ୍ସି, ସଫା ଲାଗ୍ସି। ଆଉ ଯଦି ଗଦେଇକି ରଖିଦେଲେ ଟିକେ ଅସ୍ପା ଲାଗ୍ସି, ସେଟା ଜାଗା ବି ନାଇନ ନା, କେନ୍ଠା ନାଇଁ ରଖ୍ମି, ଆର୍ ଭଲ୍ ବି ନାଇଁ ଲାଗେ। ରେ ମାଜି ଧୁଇ ଦେଲେ ସରିଲା। ଆଉ ଦେଖୁନ୍, ଏଟା ବି ମୁଇଁ କିନି ଗ୍ୟାସ୍କେ ପୁଛି ଦଉଛେଁ, ସଫା ସୁତରା କରି ରଖିଦେମି ସବୁ। ଆପଣମାନେ ଦେଖିଲେ ତ ସବୁ କାମ୍ କବାର୍ ସରିଲା। ସବୁ ଏଇଟା କପଡ଼ା କୁପଡ଼ି ବି ଯାହା ଥିଲା କିନି ଚଉକିରେ ସବୁ ଚଉନ୍ତି ଦେଲି, ଖୁରିଣା ଖୁରିଣି ତ ମାଜିଦେଲି, ଆପଣମାନେ ଦେଖିଲେ। ତାପରେ ଘର ଘୁରା ବି ବଣ୍ଠେ ବଣ୍ଠା ଦେଲି, ସବୁ କାମ୍ ମୋର୍ ସରିଗଲା। ଆଉ ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ, ବିଲକୁଲ ନାଇଁ ଭୁଲବେ। ଇନୁ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେଁ, ରହିଲି, ଟାଟା, ଦେଖା ହେମା ଫେର୍ ନେକ୍ସଟ ଭିଡ଼ିଓରେ।